ଜନ ଗୋ ହେ ଝିଅ ଛୁଆ ବୁଆ, ହଁ। ନନିଲ, ସାରା ଯଦୁବଂଶ ଦେଲ ମାରି। ସାରା ଯଦୁବଂଶ ଦେଲ ମାରି ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। କେତେ କେନ୍ତା ଲୋକ୍ ନାଇଁ ହେଇଥିବେ ମାନେ। ହଏଲ। ତାକର ଯାହା ଥିଲେ ସମସ୍ତଙ୍କୁ ନିପାତ କରି ମାରିଦେଲେ। ହଁ। ନନୀ, ଟିକେ ବି କାହାକେ ଆହ ନାଇଁ ଲାଗଲା। ଇମାନେ କେତେ ନିର୍ଦ୍ଦୟା ଲୋକ୍ ହେଇଥିବେ। ସତ୍ କଥା ଲୋ। ନନୀ ଲୋ, ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକାପୁରୀ, ଜଲେ ବୁଡ଼ାଲ ଦ୍ୱାରିକାପୁରୀ ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ନାଲୋ ନନୀ, ଯାହା ଥିଲେ ତାକର ପୁଅ ନାତି ସମସ୍ତଙ୍କୁ ନିପାତ କରି ମାରିଦେଲେ। ହଏଲ। କାହାକେ ବି ଆପଦ ନାଇଁ ଆସଲା। ହଁ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ ଇମାନେ। ନନୀ ଲୋ, ଆର୍ ଆନି କରି ଦ୍ୱାରିକାପୁରୀକେ ଜଲରେ ବି ବସେଇ ଦେଲେ। ହଏଲ। ନନୀ, ତ ଆମର୍ ଘରକେ ନିଶା ରାତି ଆସିଛନ୍। ହଁ। ଆମକୁ ଇମାନେ ଆଉ ଛାଡ଼ବେ? ଆମକେ ଆଉ ଛାଡ଼ବେ? ନନୀ ଲୋ, ହେ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଗୀତ ଅଏଁଠୁ ଲେଖେ ବିଚାରି, ଗୀତ ଅଏଁଠୁ ଲେଖେ ବିଚାରି ହୋ ଗୋପାଳ। ବଇଁଶୀଧାରୀ ଗୋ ଗୋପାଳ, ବଇଁଶୀଧାରୀ। ନାଲୋ ନନୀ, ସମସ୍ତେ ତ ନିପାତ ହେଇକରି ମରିଗଲେ। ପଏଲ। କେନ୍ ଗଉଡ଼ଟା ବଞ୍ଚିଥିଲା? ହଁ। ସେ ଗଉଡ଼ର ନାଁ କାଣା? ଆର୍ ସେ କେନ ଥିଲା? ଆର୍ ଏଟା କେନ୍ ପୁରାଣରେ ଅଛେ? ଟିକେ ପଚରି ଆସ ତ। ବାବୁ ଗୋ। ରାଧା, ଦୁତି ଆର୍ ବାଞ୍ଝ। ଢୁଲିଆକେ କେନ୍ତା ହିସାବେ ମାମୁଁ ବୋଇଲେ? ଢୁଲିଆ ବୁଝେଇ ଦେବା, ଢୁଲିଆ ଦିନ ନା। ଏ ଢୁଲିଆ ବୁଝେଇ ଦେବା, ମସୁର ଯେ ମାଲା ହେଇଛି। ବାବୁ ଗୋ, ତୁମର ତ ଯଦୁବଂଶ ସବ୍ ମରିଗଲେ ଗୋ। ହଁ। ହେଁ? ଫେର୍ କେନ୍ ଗଉଡ଼ ବଚିଥିଲା? ତମେ ତ ବି ଲାଷ୍ଟକେ ମରିଗଲ। ହଁ। ତମେ ତ ଆର୍ କିଏ ଗଉଡ଼ ଲୋକ୍ ନେଇ ଥେଇ। କେନ୍ ଗଉଡ଼ ବଚିଥିଲା, ତୁମର ଗଉଡ଼କୁ ଫେର୍ ଆଗକେ ବଢ଼ଲା ଯେ କହେବ, ତାର୍ ନାଁ କେନା ଯେ କହେବ, ସେ କେନା ଥିଲା ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହ। ବାବୁ, କାଁ ବୋଲୁଛନ୍? ତମର ଯଦୁବଂଶକେ ତ ତମେ ନିକ୍ଷେପ କରି ମାରିଦେଲ। ଲାଷ୍ଟକେ ତୁମେ ଗଲେ ମରିଗଲ। ମୁଷ୍ଟ ବାହାରିଛ କାଁଜେ? ବୋଲେ, ଗଉଡ଼କୁଲ ସବେ ସାଫ ହେଇଗଲ। ସର୍ବନାଶ। କିଏ ଜିଇଁଥିଲା ଯେ ଫେର୍ ତୁମର ଗୌରକୁଲ ଜାତ ହେଲା ବୋଲୁଛ? ହେଲେ ଖାଦ୍ୟ କହ, ଖାଦ୍ୟ। କାଁ ହେଲା?